ତ ସାଙ୍ଗମାନେ, ଆଜିର ଭିଡିଓ କମାଲ ହେବା, ଧମାଲ ହେବା ଆର୍ ବବାଲ ବି ହେବା। ଆଜି ଆମେ ଦେଖମା ରୁକ୍ମିଣୀ ନାନୀଙ୍କର କଲେକ୍ସନ। ନାନୀ, ଜୁହାର, କେନ୍ତା, ଭଲ ଅଛନ୍? ଭଲ ଅଛେ। ତ ଦେଖୁନ୍, ଆଜିର କଲେକ୍ସନ ମାନେ ସବୁ ସିଲେକ୍ଟ କରି ରଖା ହେଇଛେ, ସେଟ୍ କରି ରଖା ହେଇଛେ, ସବୁ ଗୁଟେ ପରେ ଗୁଟେ ଦେଖମା। ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ଦେଖବେ। ଭିଡିଓ ଯଦି ଭଲ ଲାଗବା ତ କାଣା ନାନୀ? ଆମର ଭିଡିଓ ଭଲ ଲାଗିଲେ ଲାଇକ୍ କରବେ ଆର୍ ସବସ୍କ୍ରାଇବ କରବାର ଭୁଲବେ ନାଇଁ। ବେସ୍, ବେସ୍, ତ ଭିଡିଓକେ ଷ୍ଟାର୍ଟ କରୁଁ। ତ ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ଛଅ ଧଡ଼ିରେ ଅଛେ, ରେଡ୍ ଆଣ୍ଡ ବ୍ଲୁ କମ୍ବିନେସନରେ କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ଆଞ୍ଚଲ ସାଇଡ୍ ଦେଖାବେ ନାନୀ, ଫଟାଫଟ ଦେଖାବେ। ତ ଆମେ ଟିକେ ଜଲଦି ଜଲଦି ଦେଖାମୁ, ନାନୀଙ୍କର ଘରକେ କଷ୍ଟମର ମାନେ ପୁଞ୍ଚି ହେଇଛନ୍। ନାନୀ, ତାର ଦାମ ବତାବେ। ଇଟାର ଦାମ 7000 ଅଛେ। 7000 ଟଙ୍କା ଅଛେ, ନାଇଁ କେଁ? ଚଲୋ, ଠିକ୍ ହେ। 7000 ନୁ 300 ଲେସ୍ ହେବା। ଆଚ୍ଛା, 300 ଲେସ୍ ହେବା। ଆଚ୍ଛା, ଆଚ୍ଛା, ଠିକ୍ ହେ, ଠିକ୍ ହେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି ଡିଜାଇନ ଆପଣମାନେ ଦେଖି ପାରବେ, ଦାମ ଜାନି ପାରବେ। ଆର୍ ଦେଖୁନ୍, କାମ ଦେଖୁନ୍, ଇଟା କେତେ କହୁଛନ୍? 7500। 7500 ଟଙ୍କା। ଆଚ୍ଛା, ଇଟା ଆକ୍ଚୁଆଲ ଦାମ କି ଇଥୁ ଫେର କଟବା? 7500 ନୁ 300 କଟବା, ଲେକିନ ଫିକ୍ସ ରେଟ୍। ଆଚ୍ଛା, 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 300 ଟଙ୍କା କଟବା। 300 ନୁ କମ ଆଉ ନାଇଁ ହୁଏ। ଚଲୋ ଫିର ଫାଇନାଲ ଦାମ ହେ, 300 ଟଙ୍କା ଲେସ୍ ହେବା। ଦେଖୁନ୍, 3 ନମ୍ବର କଲେକ୍ସନ ପଲେଇ ଆଇଲା, ରାମା ଗ୍ରୀନ, ବ୍ଲୁ, ରେଡ୍, ସବୁ କଲର ଇ ଗୁଟେ ଶାଢ଼ୀରେ ଅଛେ। ୱାର୍କ ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ ଫୁଲ ଜୁମ୍ ଆଉଟ କରିକି ଦେଖଉଛେ ପୁରା HD ହିସାବେ। ତ ଦେଖିନେଲେ ଆଞ୍ଚଲ ସାଇଡ୍, ବଡି ସାଇଡ୍ ଆପଣମାନେ ଦେଖୁନ୍। ରାମା ଗ୍ରୀନ ଲଭର ଯିନ୍ ମାନେ ଅନ୍, ପ୍ୟାରା ସେ ଗୁଟେ କମେଣ୍ଟ କରୁନ୍ ଆର୍ ଲାଇକ୍ ଟେ କରିନୁନ୍। ଇଟା କେତେ ଦାମ ବତାଉ କହୁଛନ୍? 8000 ନୁ 300 ଲେସ୍ ହେବା। 8000 ନୁ 300 ଟଙ୍କା ଲେସ୍ ହେବା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଚକାଚକ୍ କଲେକ୍ସନ ଦେଖୁନ୍, 4 ନମ୍ବର କଲେକ୍ସନ। ଆପଣଙ୍କୁ କେନ୍ତା କାମ ମିଲୁଛେ, ମୁଇଁ ପାଖୁ ଦେଖେଇ ଦଉଛେ। ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ସାବିତ୍ରୀ ବ୍ରତକେ ଆର୍ ବେଶୀ ଦିନ ନାଇଁ ନ। ଆଜି 2 ତାରିଖ ହେଲା ନା? ଆଜି 3 ତାରିଖ। ଆଜି 3 ତାରିଖ ହେଲା। ଆଚ୍ଛା, ତ 6 ତାରିଖକେ ଖତମ। ତ ଆପଣମାନେ ସାଙ୍ଗେ ସାଙ୍ଗେ ଘରକେ ପହଞ୍ଚୁନ୍, ତାର ଆଞ୍ଚଲ ସାଇଡ୍ ନାଇଁ ଦେଖାଲେ ଯେ। ଆର୍ ଇତାର ଫାଇନାଲ ଦାମ ବତାଉନ୍, କଟିକିରି କେତେ ପଡ଼ବା? କଟିକିନା 8700, ଇ 7700। 7700, ମାନେ ଇଟା 8000 ଶାଢ଼ୀ ହେ। ହଁ। ଠିକ୍। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍। ତ ଆଜିର ଭିଡିଓ ଖାସ୍ ବଡ଼ ଶାଢ଼ୀ ଉପରେ ଅଛେ, ସାନ ଶାଢ଼ୀ ଯାହାକୁ ଦରକାର, ଆପଣମାନେ ଘରକେ ଭିଜିଟ କରିନେବେ। ମୁଇଁ ଆଡ୍ରେସ ଦେଇ ଦେଇଛେ, କଣ୍ଟାକ୍ଟ ନମ୍ବର ବି ଦେଇ ଦେଇଛେ, WhatsApp number, calling number, Paytm number, ଯାହା ବି ଅଛେ, ସବୁ କିଛି ଦେଇ ଦେଇଛେ। ଦେଖୁନ୍, ୱାର୍କ ଆପଣମାନେ ଦେଖୁନ୍, ଛଅ ଧଡ଼ିରେ ଅଛେ, ମେହେନ୍ଦି କଲର ଆଉ ଟିକେ ଲାଇଟ୍ ପିଙ୍କ ଟାଇପର ଅଛେ। ତ ବଡି ସାଇଡ୍ ଆପଣମାନେ କାମ ଦେଖିଲେ, ଆଞ୍ଚଲ ସାଇଡ୍ ଦେଖିଦେବା ନାନୀ। ଦେଖୁନ୍, ଫଟାଫଟ ଆପଣମାନେ ଦେଖୁନ୍। ତ ଇତାର ଦାମ ବତାବେ? 7000 ନୁ 300 ଲେସ୍। 7000 ନୁ 300 ଟଙ୍କା ଲେସ୍ ହେବା, ମାନେ 6700 ପଡ଼ବା, ନାଇଁ କି? ହଁ। ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଫିକ୍ସ ରେଟ୍, ନାଇଁ? ହଁ। ତ ଆପଣଙ୍କର ଦାୟିତ୍ୱ ହେ ଆଜିର ଭିଡିଓକେ 10-10ଟା ଲାଇକ୍ କରୁନ୍, ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍, ଆର୍ ଭିଡିଓ ଯଦି ଭଲ୍ ଲାଗୁଛେ ତ ଗୁଟେ ପ୍ୟାରା ସା କମେଣ୍ଟ କରୁନ୍, ଆଉ ସେୟାର କରବାଟା ତ ବିଲକୁଲ ବି ନାଇଁ ଭୁଲବେ। ଗାଁ ପଡ଼ା ସହର, ନାନୀ ବହେନ ମା ମଉସୀ ସମସ୍ତଙ୍କ ପାଖେ ଭିଡିଓକେ ସେୟାର କରୁନ୍। ଆଞ୍ଚଲ ସାଇଡ୍ ଦେଖାବେ, ଆଞ୍ଚଲ ସାଇଡ୍ଟା। ଫଟାଫଟ, ଫଟାଫଟ, ଫୁଲ ସ୍ପିଡରେ ଦେଖୁନ୍, ପୁରା ବୁଲେଟ ଟ୍ରେନ ଯେନ୍ତା ଫେଲ ମାରି ଯିବା। ଦେଖୁନ୍, ଧଡ଼ି ନେଇକରି ଫୁଲ ଆଞ୍ଚଲ କାମ ଦେଖୁନ୍। ଇଟା କେତେ କହୁଛନ୍? 6800 ନୁ 6500 ପଡ଼ବା। 6800 ନୁ 6500 ପଡ଼ବା। ତ ଆଜିର କଲେକ୍ସନ ଆପଣମାନଙ୍କୁ 300 ଟଙ୍କା ଲେସ୍‌ରେ କଲେକ୍ସନ ମାନେ ମିଲବା ଇ ସାବିତ୍ରୀ ବ୍ରତ ଭିତରେ। ଶୀତଳ ଷଷ୍ଠୀ ଅଫର। ହଁ। ଆଚ୍ଛା, ଶୀତଳ ଷଷ୍ଠୀ ତ ଚଲବା ନାଇଁ କେଁ? ହଁ। ଦେଖୁନ୍, ଶୀତଳ ଷଷ୍ଠୀର ଧମାକା ଅଫର ଦେଖୁନ୍। 300 ଟଙ୍କା ଲେସ୍‌ରେ ଆପଣମାନଙ୍କୁ ବଡ଼ ଶାଢ଼ୀ ମାନେ ମିଲୁଛେ। 7500 ଅଛେ, 7200। 7200 ପଡ଼ବା, 7500 ଇତାର ଦାମ ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ ପଲେଇ ଆଇଲା, ଇତାର ଧଡ଼ି କାମ ଦେଖୁନ୍ କେନ୍ତା ହେଇଛେ, ମଷ୍ଟର୍ଡ ୟେଲୋ, ରେଡ୍, ବ୍ଲୁ, ସବୁ କଲରରେ ଇ ଗୁଟେ ଶାଢ଼ୀ ହେଇଛେ। ଆପଣମାନେ ଦେଖୁନ୍, ନୂଆ ଭୁଆସେନ ମାନକର ଲାଗି ଖାସ୍ କଲେକ୍ସନ, ବାଇ ମାନେ ପିନ୍ଧବେ ବି ଚଲବା। ଦେଖୁନ୍, 8000 ନୁ 300 ଟଙ୍କା ଲେସ୍ ହେବା। ଦେଖୁନ୍, ଆଞ୍ଚଲ ସାଇଡ୍ ମୁଇଁ ଆପଣଙ୍କୁ ପୁରାପୁରି ପାଖୁ ଦେଖାମି, ଆପଣ ମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍। ଯେନ୍ଟା ବି ପସନ୍ଦ କରବେ, ସ୍କ୍ରିନଶଟରେ ଫଟୋ ଘିଚବେ, ଆମର ହ୍ୱାଟ୍ସଆପ ନୁ ଚାହିଦା। ଠିକ୍। ଦେଖୁନ୍, କଲେକ୍ସନ ଆପଣ ମାନେ ଦେଖୁନ୍, ପୁରା ହାଇଫାଇ A1 collection, ମାନେ କେନ୍ସିଟା ଇନେ ଅର୍ଡିନାରୀ ନାଇନ, ସବ୍ ପୁରା ବଢ଼ିଆ କ୍ୱାଲିଟିର ଅଛେ। ଆଞ୍ଚଲ ସାଇଡ୍‌ଟା ବି ଦେଖିଦେମା, ଆଉ ଇତାର ଦାମଟା ଆମେ ଜାନମା ଫଟାଫଟ। ନାନୀ, ଦାମ କେତେ କହୁଛନ୍? 7800 ଅଛେ, 7300 ପଡ଼ବା। 7500 ପଡ଼ବା। ଠିକ୍ ହେ। ତ ଆପଣ ମାନେ ସବୁ ଶାଢ଼ୀର ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। ଦେଖୁନ୍, ଆସିଗଲା ଗୁଟେ ମସ୍ତ କଲର। ଦେଖୁନ୍, କାମ ଦେଖବେ ପହଲା, ତାର ବାଦେ ଆପଣ ମାନେ ଇତାର ଦାମ ଜାନବେ। ଦେଖୁନ୍, ଭେରାଇଟି ସବ୍ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖୁନ୍। ଆଚ୍ଛା, ଇତାର ବଡି ସାଇଡ୍ ଦେଖିନେଲା, ଆଞ୍ଚଲ ସାଇଡ୍‌ଟା ଦେଖିଦେମା, ଆଞ୍ଚଲ ସାଇଡ୍ ଦେଖିଦେମା। ଦେଖୁନ୍, ତ ଧୀରେ ଧୀରେ କରି ଭିଡ଼ ବଢ଼ତେ ବସଲେନ, ଆଉ ଆମକୁ ବହୁତ ଜଲଦି ଭିଡ଼ିଓ ସାରବାକେ ପଡ଼ବା। ଇଟା କେତେ କହୁଛନ୍? 7700। 7700, 300 ଟଙ୍କା କମ୍ ହେବା। ଠିକ୍, 7000। ଯେନ୍ଟା ଷ୍ଟିକରରେ ଅଛେ, ସେନୁ 300 ଲେସ୍। ଚଲୋ, ଠିକ୍। ଦେଖୁନ୍, ଇ କଲେକ୍ସନ, ମୟୂରୀ କଲେକ୍ସନ ଦେଖୁନ୍, ଛଅ ଧଡ଼ିରେ ଅଛେ। ଇତାର ଦାମ ବି ଜାନମା, ପହଲା କାମ ଆପଣ ମାନେ ଦେଖୁନ୍। ଇ ଶାଢ଼ୀର ବହୁତଟେ କଲର ଆଇସି। ନାନୀ, ଆର୍ କିଛି କଲର ଅଛେ ଇ ଡିଜାଇନରେ? ନାଇଁ। ବର୍ତ୍ତମାନ ଇଟା ଅଛେ। ଦେଖୁନ୍, ଇତାର ମୁହଁ ସାଇଡ୍‌ଟା। ଆମକୁ ଇତାର ଦାମ କ୍ଲିୟର କରବେ, କେତେ ପଡ଼ବା? 7800 ଅଛେ, 7000। 7800 ଅଛେ, 7500 ପଡ଼ବା। ଠିକ୍। ଦେଖୁନ୍, ଫୁଲ ବଡି କାମ ଆପଣ ମାନେ ଦେଖୁନ୍, ସବ୍ ହାତେ ହାତେ ବୁନା ହେଇଛେ ଆର୍ ପିଓର ସୂତାରେ କାମ ହେଇଛେ। ତ ଧଡ଼ି ନୁ ନେଇକରି ଫୁଲ ବଡି କାମ ଆପଣ ମାନେ ଦେଖିନେଲେ, ଆଞ୍ଚଲ ସାଇଡ୍ ଆପଣ ମାନେ ଦେଖିନୁନ୍। ତ ଆଜିର ଭିଡ଼ିଓ ଦେଖୁନ୍ ଦେଖୁନ୍ ସରି ଯିବା, ବହୁତ ଛୋଟ ଭିଡ଼ିଓ ହେବା। ଇଟା କେତେ କହୁଛନ୍? 7300 ଅଛେ, 7000 ପଡ଼ବା। 7000 ପଡ଼ବା, 7300 ଇତାର ଦାମ ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। 300 ଲେସ୍। ଇଟା ବି 300 ଲେସ୍ ପଡ଼ବା ନି? ହଁ। ଦେଖୁନ୍, 3D work Sambalpuri ଶାଢ଼ୀ। ତ ଇତାର ଡିଜାଇନ ଆପଣ ମାନେ ଦେଖୁନ୍, ସେ ମାନେ ଚକା ଭାଉଁର ଭିତରେ ଦୁଇଟା ମୟୂରୀ ଅଛେ। ଆର୍ କାମ ଆପଣ ମାନେ ଦେଖୁନ୍, କେନ୍ତା କାମ ହେଇଛେ, ସବ୍ ମାଛ ଧଡ଼ି, ପାଟ ଧଡ଼ି ଏ। ଆର୍ ଦେଖୁନ୍ କେନ୍ତା ଲୁକ୍ ଆସୁଛେ। ଇଟା କେତେ କହୁଛନ୍? 7000 ନୁ 300 ଲେସ୍। 7000 ନୁ 300 ଲେସ୍ ହେବା, ମାନେ 6700 ଟଙ୍କା ପଡ଼ିଯିବା। ବିଗେଷ୍ଟ ଅପରଚ୍ୟୁନିଟି ଆପଣମାନଙ୍କର ଲାଗି, ସମସ୍ତଙ୍କର ଲାଗି ଏ। ଆପଣମାନେ ଇ ମୌକାର ଲାଭ ଉଠାଉନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଲାଇଟ୍ କଲର କଲେକ୍ସନ। ଯାହାକୁ ଡିପ୍ କଲର ଭଲ୍ ନାଇଁ ଲାଗେ, ଲାଇଟ୍ କଲର କଲେକ୍ସନ ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ ଆନିଛନ୍। କଲା, ଗୁରା, ଶାବଳା ସମସ୍ତଙ୍କୁ ସୁଟ୍ କରବା। ତ ବଡି କାମ ଆପଣମାନେ ଦେଖିଲେ, ଆଞ୍ଚଲ ସାଇଡ୍ ଦେଖିଦେମା। ଦେଖୁନ୍, ଇଟା କେତେ ରେଟ୍ ରଖିଛନ୍? 7800 ନୁ 300 ଲେସ୍। ଠିକ୍, 7500 ପଡ଼ବା। ଠିକ୍, ତ ସବୁଥି ଆପଣମାନଙ୍କୁ ଅଫ୍ ମିଲୁଛେ, ମୁଇଁ ଅଫ୍ କରିକିରି ଫାଇନାଲ ପ୍ରାଇସଟା କ୍ଲିୟର କରିଦେଇଛେ ଆପଣମାନଙ୍କୁ। ଦେଖୁନ୍ କଲେକ୍ସନ, କାମ ଦେଖୁନ୍ ଆପଣମାନେ, ଡବଲ ଧଡ଼ିରେ ଅଛେ, କାମ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ଏ। ଆର୍ କାଣା କହେମି, ଆପଣମାନେ କେନ୍ସି ବି ଓକେଜନରେ ପିନ୍ଧୁନ୍, ବହୁତ ବଢ଼ିଆ ଲାଗ୍ବା। ଆଞ୍ଚଲ ସାଇଡ୍ ଦେଖାବେ, ଆଞ୍ଚଲ ସାଇଡ୍ ଦେଖାବେ। ଦେଖୁନ୍ କଲେକ୍ସନ ମାନେ, ଇତାର ସଠିକ୍ ଦାମ ଆମକୁ ବତାବେ। 7200 ନୁ 300 ଲେସ୍। ଠିକ୍, ତ 6900 ପଡ଼ବା। ଠିକ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ମିଲନ ସପ୍ତା ଏଥି ପଡ଼ିଛେ, ଆର୍ ଛଅ ଧଡ଼ିରେ ଇ ଶାଢ଼ୀ ହେଇଛେ। ଦେଖୁନ୍, ମାଛ ଆଉର୍ ଫୁଲ୍ ଡିଜାଇନ ହେଇଛେ। କାମ ଦେଖବେ ଆପଣମାନେ, ଆଉ ଦାମ ବି ଜାନବେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ପୁରା ଭଲସେ ଆପଣମାନେ ଦେଖୁନ୍ ଟୋଟାଲ ଶାଢ଼ୀର ଡିଜାଇନ। ଆଞ୍ଚଲ ସାଇଡ୍ ଦେଖିଦେବେ। ଆର୍ ଆମକୁ ଇଟା କେତେ ଶସ୍ତାରେ ଦେଇଦେବେ? 7500 ନୁ 300 ଲେସ୍। 7200 ପଡ଼ବା। ହଁ। ଦେଖୁନ୍, 7200 ଇଟା ପଡ଼ିଯିବା, 7500ର ଶାଢ଼ୀ ଏ। ଦେଖୁନ୍, ଆସିଗଲା ରାମା ଗ୍ରୀନ କଲେକ୍ସନ। ଆପଣଙ୍କୁ ବହୁତ ବଢ଼ିଆ କଲର କମ୍ବିନେସନ ମିଲବା, ବଟ୍ ଇଟା ସୂତା ଧଡ଼ି ଏ, ମାଛ ଧଡ଼ି ଏ, ଆଉ ଛଅ ଧଡ଼ିରେ ଏ। ଆପଣମାନେ ଦେଖୁନ୍, ଆପଣଙ୍କର ଫୁଲ୍ ବଜେଟରେ ଆଏବା, ଆପଣମାନେ ସମସ୍ତେ ଘିନି ପାରବେ। ଦେଖୁନ୍ ଡିଜାଇନ, ମୁଇଁ ଆଞ୍ଚଲଟା ଦେଖିଲା ପରେ ନାନୀକୁ ଦାମ ପଚରାମି କେତେ ପଡ଼ବା ଯେ। ଆଚ୍ଛା, ତ ଆଞ୍ଚଲଟା ଦେଖିନେଲା, ଇଟା କେତେ କହୁଛନ୍? 7500 ନୁ 300 ଲେସ୍। 7200 ଟଙ୍କା ପଡ଼ବା। ଠିକ୍, ଦେଖୁନ୍ କଲେକ୍ସନ। ଆର୍ ନାନୀ, ଇ ଶାଢ଼ୀ ଆଗରୁ ଦେଖିଥିଲେ, ଇଟାର ଦାମ କମିଛେ, ବଢ଼ିଛେ କି ହେଇଟା? 300 ଲେସ୍ ହେବା। 300 ଲେସ୍ ହେବା। ତ ଆକ୍ଚୁଆଲି ଦାମ କେତେ ପଡ଼ବା ଆମେ ଜାନମା। ଦେଖୁନ୍। 7200 ପଡ଼ବା। 7200 ପଡ଼ବା। ଦେଖୁନ୍, ଆଘର ଅପେକ୍ଷା 300 ଟଙ୍କା ଶସ୍ତା ହେଇଯାଇଛେ। ଦେଖୁନ୍ ଭେରାଇଟି, ଦୌଡ଼ି ଦୌଡ଼ା କରି ପହଞ୍ଚି ଯାଉନ୍, ବାଇକରେ ଆସୁନ୍, ଟେମ୍ପୁରେ ଆସୁନ୍, ବସରେ ଆସୁନ୍, ଏରୋପ୍ଲେନରେ ଆସୁନ୍, ଯେନ୍ତା ଆସୁଛନ୍ ଜଲଦି ଜଲଦି ଆସୁନ୍। 300 ଟଙ୍କା ଶସ୍ତା ହେଇଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଭେରାଇଟି, ୱାଓ, ମିଲନ କାମ ଆପଣମାନକୁ ଇଥି ମିଲୁଛେ। ଦେଖୁନ୍, ଆପଣମାନେ ଶାଢ଼ୀ ଦେଖିଲେ ଭାବୁଥିବେ ଆପଣମାନେ ଇ ଶାଢ଼ୀକେ ଘିନି ନାଇଁ ପାରନ୍, ଫେର୍ ବି ଆପଣମାନକୁ ନାନୀ ଘରେ ଏନ୍ତା ଦାମ ବତାବେ, ଆରାମସେ ସମସ୍ତେ ଘିନି ପାରବେ। ଦେଖୁନ୍। 7500। 7500 ଫାଇନାଲ ଦାମ ହେ? ହଁ, ଫାଇନାଲ। ଆଚ୍ଛା, 7500, ମାନେ 7800 ଟଙ୍କାର ଇ ଶାଢ଼ୀ ଆଏ। କିଛି 300 କମ୍ ହେବା। ଆଚ୍ଛା, ମାନେ 7200 ପଡ଼ବା। 7200 ପଡ଼ବା। ଦେଖୁନ୍, ମିଲନ ଶାଢ଼ୀ, ବକ୍ସ ମଡେଲ, ଡବଲ ଧଡ଼ିରେ ଦେଖୁନ୍, ପାଟ ଧଡ଼ିରେ ଦେଖୁନ୍, ମାଛ ଧଡ଼ିରେ ଦେଖୁନ୍, ସାଙ୍ଗେ ସାଙ୍ଗେ ଦେଖୁନ୍, ଫଟାଫଟ ଦେଖୁନ୍, ହଜାର ହଜାର ଦେଖୁଛନ୍ ଶାଢ଼ୀ, ସାଙ୍ଗେ ସାଙ୍ଗେ ସରିଯିବା, ଆପଣମାନଙ୍କୁ ଫେର୍ ନାଇଁ ମିଲେ, ଫଟାଫଟ ଅର୍ଡର କରୁନ୍। ଡିଜାଇନ ଦେଖି ପାରୁଛନ୍ ବଡି ସାଇଡ୍‌ର, ନାନୀ ଆଁଚଲ ସାଇଡ୍ ଦେଖାବେ, ପୁରା ଆଁଚଲ ସାଇଡ୍, ଦନାନ ଦନାନ ଫୁଲ ସ୍ପିଡ୍ ଦେଖ। ଦେଖୁନ୍, କାମ ଦେଖୁନ୍, ଇଟା କେତେ କହୁଛନ୍? 7500 ନ 300 ଲେସ୍। ୱାଓ, 7500 ନ 300 ହେବା, 7200 ଆପଣଙ୍କୁ ପଡ଼ିଯିବା। ଦେଖୁନ୍, ଅରେଞ୍ଜ କଲର ସାଙ୍ଗେ ଗ୍ରୀନ କଲର, ଆପଣମାନେ ଡଲା ଡଲା ବାର ବାର କମେଣ୍ଟ କରୁଥିଲେ, ଇନ୍ତା ଶାଢ଼ୀ କଲେକ୍ସନ ଆନୁନ୍, ଆନୁନ୍। ଦେଖୁନ୍, ନାନୀକର୍ ନେ ଆଭେଲେବଲ ଅଛେ। ଦେଖୁନ୍, କାମ କେନ୍ତା ହେଇଛେ। ଆଚ୍ଛା, ଆମେ ଆପଣଙ୍କୁ ଆଁଚଲ ସାଇଡ୍ ଦେଖେଇ ଦଉଛେ। ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ଫେର୍ ହେଲୁଆ ହେବେ, ଅବହେଲା ହେବେ ତ ଫେର୍ ଆପଣଙ୍କୁ ନାଇଁ ମିଲେ, ଫେର୍ ନିରାଶ ହେଇକିରି ଫିରବାକେ ପଡ଼ବା। ଦେଖୁନ୍, ପାଟ ମଡେଲ ଶାଢ଼ୀ, ଇଟା କେତେ କହୁଛନ୍? 6200। 6200 ଟଙ୍କା ପଡ଼ିଯିବା। ତ କଲେକ୍ସନ ଦେଖୁନ୍ ଆପଣମାନେ, ମତେ ମାଫ କରବେ, ଆଗେ ନାନୀକର ଘରେ କଷ୍ଟମର ପୁରା ଭରି ଗଲେନ, ଆର୍ ଟିକେ ଦେରି କରମି ତ ମତେ ପୁରା ପିଟି ମାରିକି ଝରକା ବାଟୁ ଫେକି ନେବେ। ତ ଭିଡିଓକେ ଇ ଶାଢ଼ୀ ନୁ ଆମେ କଟ୍ କରମା, ଆର୍ ପୁରାପୁରି ସଠିକ ଦାମ ଜାନମା। ଦେଖୁନ୍, କଲେକ୍ସନ ଦେଖୁନ୍, ନାନୀ ପୁରାପୁରି ସଠିକ ଦାମ ବତାଅ, ଯେନ୍ତା ଆଉ କାହାରି ନୁ ନାଇଁ ମିଲେ। 7000 ନୁ 300 ଲେସ୍। 7000 ନୁ 300 ଲେସ୍ ହେବା, 6700 ପଡ଼ବା। ଦେଖୁନ୍, ଇ ବାଗୋ, ଇଟା ବାଇଗନ କଲର ଆର୍ ଶାଗୁଆ କଲର। ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନ। ଦେଖୁନ୍, ପୁରାପୁରି ପୁରା ଚକାଚକ କଲେକ୍ସନ ହେ। ୱାଓ, ମୋର୍ ବାଇ ମାନେ ପିନ୍ଧଲେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, ଇଟା କେତେ କହୁଛନ୍? 6000 ନୁ 300 ଲେସ୍। 6000 ନୁ 300 ଟଙ୍କା ଲେସ୍ ହେବା। ଦେଖୁନ୍, 5700 ପଡ଼ବା। ଲାଷ୍ଟ ଶାଢ଼ୀ। ତ ଦେଖୁନ୍, ବହୁତ ଶାଢ଼ୀ ଅଛେ, ମତେ ମାଫ କରବେ, ଇ ସବୁ କଲେକ୍ସନ ଦେଖି ନାଇଁ ପାରେ, ଫେର୍ ବି ମୁଇଁ ଟିକେ ଦେଖେଇ ଦଉଛେ। ଦେଖୁନ୍, କଷ୍ଟମର ମାନେ କେତେ ୱେଟିଂରେ ଅଛନ୍। ହଉ, ତ ମୁଇଁ ବାହାରୁଛେ ଆଜିର ଛୋଟ ଭିଡିଓରେ ଏତ୍କି। ଆପଣମାନେ ସାଙ୍ଗେ ସାଙ୍ଗେ ପହଞ୍ଚୁନ୍, ନାଇଲେ ଅଲରେଡି ନାନୀକର ଘରେ କଷ୍ଟମର ପହଞ୍ଚି ଯାଇଛନ୍। ଇଏ ମିଲବା କି ନାଇଁ ମିଲବା, ହେଟା ମୁଇଁ କହି ନାଇଁ ପାରେ। ତ ହେଲା, ଆଉ ବେଶୀ କିଛି ନାଇଁ କହେ।